ତ ଗାଇସ୍, ଇହାଦେ ଯେନ୍ଟା କି ମୁଇଁ ଗଛ୍ ଚଘୁଛେଁ, ଯେନ୍ଟା କି ଖାଇବା କା ତଲେ ନାଇଁ ଦେଲା, ସେଥିଲାଗି ଯେନ୍ଟା କି ଇହାଦେ ଉପରକେ ମୁଇଁ ଚଘୁଛେଁ। ତ ଚାଲ ଉପରକେ ଚଘମା, ଆରୁ ଖାଇମା। ତ ଗାଇସ୍, ମୁଇଁ ଫାଇନାଲି ଚଘି ଦେନି ନା, ତ ଚାଲ। ତ ଗାଇସ୍, ଟେଷ୍ଟ ତ ପୁରା ବହୁତ ଭଲ୍ ଲାଗୁଛେ, ଯେନ୍ଟା କି ପୁରା ମିଠା ମିଠା ଲାଗୁଛେ। ତ ତୁମେ ଖାଇଛ କି ନାଇଁ, କମେଣ୍ଟରେ ସିଓର ଜଣାବ। ତ ଜୁହାର ଗାଇସ୍, ଜୟ ମା ସମଲେଇ, ଜୟ ମା ଦୁଆସିନୀ। ତ ଗାଇସ୍, ମୁଇଁ ହଉଛେଁ ଆପଣଙ୍କର ଆମର ପୃଥ୍ୱୀରାଜ ବ୍ଲଗ। ତ ଆଜିକା ଯାଉଛୁ ଯେନ୍ଟା କି ଆମେ କେନ୍ଦୁଖାଇ, ଯେନ୍ଟା କି ଆମ ଗାଁ ଡଙ୍ଗର ପାଖକେ। ପୁରା ଯେନ୍ଟା କି ଅଧା ଦୂର ଆସିବି ନା, ଦେଖିପାରୁଥିବେ ଯେନ୍ଟା ଡଙ୍ଗର ପାଖକେ। ତ ଆଉ ଟିକେ ଦୂର ଅଛେ, ତ ଚାଲ ଯିମା, ଆର୍ ହେନକେ ଯାଇକରି ତମକେ ଦେଖୁଛେ ଆଗକେ। ତ ଗାଇସ୍, ଇଟା ଯେନ୍ଟା କି ଅଧା ରାସ୍ତାରେ ଅଛୁ ତାର୍। ଆଉ ଦେଖ, ଏଇ ଯେନ୍ଟା କି ଗୁଟେ ଫୁଲ୍ ଗଛ୍ ଦେଖବାର୍ ମିଲଲା, ଯେନ୍ଟା କି ପଲସା ଫୁଲ୍। କେନ୍ତା ସୁନ୍ଦର ଦିଶେ ଦେଖ। ତ ଗାଇସ୍, ଯେନ୍ଟା କି ହେ ପାଖକେ ଆସିଗଲୁ ନା, ଦେଖି ପାରୁଥିବେ ଯେନ୍ଟା କି ଗଛ୍ ପୁରା କେତେ ବଡ଼ ଫଲିଛେ, ଯେନ୍ଟା କି ଦୁଇ ଲୋକ୍ ଚଘଲେ ନାଇଁ ବି। ତ ଚାଲ ତମକେ ଆଗକେ ଦେଖୁଛେଁ, ହାଁ। ତ ଗାଇସ୍, ଯେନ୍ଟା କି ଇଟାକେ କେନ୍ଦୁ କୁହାଯିସି। ତ ତମେ ଖାଇଛ କି ନାଇଁ ଯେ କମେଣ୍ଟରେ ସିଓର ଜଣାବ। ଦେଖିପାରୁଥିବେ ଯେନ୍ଟା କି ଇଟା ଆମେ ଖାଇ ଅଛୁଁ, ଯେନ୍ଟା କି ପାଞ୍ଚ ଛଟା ଲଗାଇଛୁଁ ଯେନ୍ଟା କି ଇ ପାଖକେ। ତ ଚାଲ ଖାଇମା, କେନ୍ତା ଟେଷ୍ଟ ହେବା କାଣା ଯେ ତମକେ ଦେଖୁଛେଁ ଆଗକେ। ହଁ। ତ ଗାଇସ୍, ଟେଷ୍ଟ ତ ପୁରା ବହୁତ ଭଲ୍ ଲାଗୁଛେ, ଯେନ୍ଟା କି ପୁରା ମିଠା ମିଠା ଲାଗୁଛେ। ତ ତୁମେ ଖାଇଛ କି ନାଇଁ ଯେ କମେଣ୍ଟରେ ସିଓର ଜଣାବ। ତ ଦେଖିପାରୁଥିବେ ଯେନ୍ଟା କି ଭାଇ ଗୁଟେ ଗଛ୍ ଚଘିଛେ, ପୁରାପୁରି ଯେନ୍ଟା କି ମାକଡ଼ ହେନ୍ତି ବସିଛେ, ଯେନ୍ଟା କି ପୁରା ଟିପିନା। ଆଉ ଯେନ୍ଟା କି କେନ୍ଦୁ ଯେନ୍ଟା କି ବେଶୀ ଫଲିଛେ। ତ ଚାଲ ତମକେ ଇହାଦେ ଟିକେ ତୁଲା ତୁଲି କରୁଛେ। ତ ଯେନ୍ଟା କି ତଲକେ ଆସିଲେ ତମକେ ଦେଖୁଛେ, କେତେ ତୁଲୁକି ଆନୁଛେ ଯେ ଖାଇବା କାଜେ। ତ ଗାଇସ୍, ଇହାଦେ ଯେନ୍ଟା କି ମୁଇଁ ଗଛ୍ ଚଘୁଛେଁ, ଯେନ୍ଟା କି ଖାଇବା କା ତଲେ ନାଇଁ ଦେଲା, ସେଥିଲାଗି ଯେନ୍ଟା କି ଇହାଦେ ଉପରକେ ମୁଇଁ ଚଘୁଛେଁ। ତ ଚାଲ ଉପରକେ ଚଘମା, ଆରୁ ଖାଇମା। ତ ଗାଇସ୍, ମୁଇଁ ଫାଇନାଲି ଚଘି ଦେନି ନା। ତ ଚାଲ ମୋବାଇଲ ଟିକେ ଦିଅ ଉପରକେ, ଉପର ଭିଉ ଟିକେ ଦେଖେଇଦେମା। ତ ଦେଖିପାରୁଥିବେ ଯେନ୍ଟା କି କେନ୍ଦୁ ପୁରାପୁରି ଯେନ୍ଟା କି ଗଛା ଗଛା ଫଲିଛେ ପୁରା, ଯେନ୍ଟା କି ଟିକେ ବେଶୀ କଚା ବି ଅଛେ ତାର, ଯେନ୍ଟା କି ନାଇଁ ପାଚବାର୍ ତା। ତ ଦେଖିପାରୁଥିବେ ପୁରା କେନ୍ଦୁରେ କେନ୍ଦୁ ଅଛେ ଗଛେ ଏଖା, ଦେଖିପାରୁଥିବେ ପୁରା ଝପା ଝପା ଫଲିଛେ। ତ ଯେନ୍ଟା କି ଆମେ ବି ଚଘିଛୁଁ, ଯେନ୍ଟା କି ଇହାଦେ ତୁଲା ତୁଲି ଟିକେ କରୁଛୁଁ। ତ ଚାଲ ତମେ ଆଗକେ ଆର୍ ଦେଖୁଛେଁ, ଭିଡ଼ିଓ କଣ୍ଟିନ୍ୟୁ ଲାଗି ରହ ଖାଲି ବ୍ଲଗ ନା। ତ ଗାଇସ୍, ଇଟା ତ ଯେନ୍ଟା କି ମୋର୍ ଭାଇ ଯେନ୍ଟା କି ପୁରା ମାକଡ଼ ହେନ୍ତି ଗଛ୍ ଚଘୁଛେ, ଦେଖିପାରୁଥିବେ। ତ ତାର୍ ବି ଇନଷ୍ଟା ଆଇଡି ଅଛେ, ଯେନ୍ଟା କି ମୁଇଁ କମେଣ୍ଟ ବକ୍ସରେ ଲିଙ୍କ ଦେଇଦେମି, ଯାଇକରି ଟିକେ ଫଲୋ କରିଦେବ, ଭାଇକେ ଟିକେ ସପୋର୍ଟ କରବ, ଯେନ୍ଟା କି ଭଲ୍ ଭଲ୍ ରିଲ୍ ଭିଡ଼ିଓ ମାନେ ବନାସି। ତ ଇହାଦେ ଯେନ୍ଟା କି ମୁଇଁ ବି ଚଘି ସାରଲାକେ ଯେନ୍ଟା କି ଇହାଦେ ଟିକେ ଭଲିଆ ତୁଲନି ନା, ଯେନ୍ଟା କି ଖାଇବା କାଜେ। ତ ଇହାଦେ ଯେନ୍ଟା ମୁଇଁ ଗଛ୍ ଯେନ୍ଟା କି ଉତରି ସାରନି ନା ତଲକେ ଯେନ୍ଟା କି, ତ ଦେଖିପାରୁଥିବେ ଯେନ୍ଟା କି ଏତ୍କି କେନ୍ଦୁ ତୁଲି ପାରିଛେଁ ମୁଇଁ ଯେନ୍ଟା କି। ତ ଚାଲ ତମେ ଆଗକେ ଆର୍ ଦେଖୁଛେଁ କେନ୍ତା କାଣା ହେବା ତାଲ୍ ଯେ। ଇହାଦେ ତ ନାଇଁ ଯେନ୍ଟା କି ଘରକେ ନାଇଁ ଯିବାର୍ ଥା, ଯେନ୍ଟା କି ଟିକେ ବେଲା ଆର୍ ଯେନ୍ଟା କି ତୁଲା ତୁଲି କରୁଛେ ତା, ଯେନ୍ଟା କି ପିଲାମାନେ ନାଇଁ ଉତରବାର୍ ଥା ପୁରା ସବୁ ଲୋକ୍, ଯେନ୍ଟା କି ସବୁ ଲୋକ୍ ଉତରଲା ଇହାଦେ ଯେନ୍ଟା କି ଘରକେ ଯିବାକେ ବାହାରି ଦେମା ନା। ତ ଗାଇସ୍, ଇହାଦେ ଯେନ୍ଟା କି ଘରକେ ଯିବାକେ ବାହାରି ଦେମା ନା। ତ ଗାଇସ୍, ଭିଡ଼ିଓ ଇନା ଖାନ୍ କରୁଛେଁ। ତ ଯଦି ଭିଡ଼ିଓ ଟିକେ ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବ, ଯେନ୍ଟା କି ତୁମର ଭାଇକେ ଟିକେ ସପୋର୍ଟ କର। ଆଉ ଆଗକେ ଭଲ୍ ଭଲ୍ ଭିଡ଼ିଓ ମାନେ ଆନମି ତମକେ ମାନକେ ଦେଖାବାକେ ଯେ। ତ ଇନା ଖା ଭିଡ଼ିଓ ଏଣ୍ଡ କରୁଛେଁ। ତ ମିଲମା ଗୁଟେ ନେକ୍ସଟ ସମ୍ବଲପୁରୀ ବ୍ଲଗରେ। ତ तब तक के लिए ବାଏ ବାଏ।